ବାସନ୍ତୀ, ଏ ବାସନ୍ତୀ। କେନି ଗଲା ଯେ ରେ ମା? କେନ୍ ବାର ଫୋନ୍ ଥି ଗପି ଯାଇଥିବା ରେ ବୁଆ, ମତେ ହେନ୍ତି ବାର ଲାଗୁଛେ। ଦେଲା କେ ତ ମା ଫୋନ୍ ଥି ଖାଲି ଗପି ଗପି କରି ପୁରା ଦିନ କଟି ଦେଲା। ଫେନ୍ ପୁରେଇ ଦେ ବୋଲେ ବି। ହ୍ୟାଲୋ ବେବି, କେନ୍ତା ଅଛ? ଆର୍ କହ। ଭଲ୍ ଅଛେଁ ନା ମୁଇଁ ବି। ଆର୍ କହ। କେତ୍କି ଭେଟି ହେବ? No, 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 no. ହଁ। ଇଏ ମୋର୍ ବାପା ଡାକୁଛନ୍, ଯାଉଛେଁ ନା। ରଖୁଛେଁ, ହାଁ? ବାସନ୍ତୀ, ଏ ଝି, ପାଏନ୍ ଟିକେ ଆନି ରେ ମୋର୍ ମା। ନଉଛେଁ ବାପା। 12 ବଜେ ବି ଏକ୍ସରସାଇଜ କରସି କାଁ କର? ଏ ନାନୀ, କ୍ୟା କରବୁ ନାନୀ, ପେଟ୍ ଟିକେ ବଢ଼ି ଯାଇଛେ ବୋଲି କରି ନାନୀ ରେ, ଏଇଟା ଟିକେ ଏକ୍ସରସାଇଜ କରବା ପଡୁଛେ ଗୋ, ମୋର୍ ଝି ରେ। ବାପା? ହ୍ୟାଲୋ ବାପା। ବାପା, ଶୁନୁଛ ନି ଶୁନବାର? କ୍ୟା ଫାଇଦା ହେ? ମୁଇଁ ନି ଶୁନବାର ବୋଲଛୁ। ଭାଙ୍ଗ ଟିକେ ରେଚୁଥିନି ବୋଲି ବେଟି ନି ଚିହ୍ନି ପାରନି। ଆ ବେଟି, ଆ, ଆ ମା ବସ୍, ଆ ବେଟା, ଆ ଝି କହ। କ୍ୟା ହେଲା, କ୍ୟା ଅସୁବିଧା ହେଲା ଯେ ତୁଇ କହବୁ ବେଟି, ଆ, ବସ୍, ବସ୍ ଗୋ ଝି। କ୍ୟା ଅସୁବିଧା ହେଲା ଯେ କହ। ବାପା ଗୋ। କ୍ୟା ହେଲା ବେଟି, ରହ ଟିକେ ଭାଙ୍ଗ ଟିକେ। କଥା ଗୁଟେ କହେମି କେଁ ଗୋ? କ୍ୟା କଥା ବେଟି, କହ ନି ଯେ। ଡର ଲାଗୁଛେ ଗୋ କହେବାର୍ ଲାଗି। କ୍ୟା ହେଲା ଯେ ଡରସୁ ବେଟି? ସିଧା ସିଧା କହ। ମକେ କେବକେ ବିହା କରିଦେବ ଗୋ? ତୁଇ ବିହାର କଥା କହେଲୁ ବେଟି, ଏ ଶୁନ୍ ନୁ, ଘରର୍ ଇଜ୍ଜତ ପରକେ ଲାଭ ବେଟି, ଭିତରକେ ଯିମୁ, ଚାଲ୍ କଥା ଆମେ। ହଏ ଗୋ ମା, ତୁଇ ବିକାଶକେ ବିହା ହେମି ବଏଲୁ ଯେ, ନି ବୋଲି କରି ଫାଲତୁଟା ବୋଲି କରି ନାଇଁ ବଏଲୁ। ଅଶୋକକେ ବିହା ହବନି ଯେ, ଗ୍ୟା ଚରାସି ବୋଲି କରି ନାଇଁ ବଏଲୁ। କାହ୍ନାକେ ବିହା ହବନି ଯେ ନାଇଁ ବଏଲୁ। ହଏ ଗୋ ମା, ତ କେନ୍ତା ପିଲା ପସନ୍ଦ ତୁଇ ହେଲେ କହ। ହଏ ଗୋ ବାପା, ଯାର୍ 1K ଇନଷ୍ଟାରେ ଫଲୋୱର ଥିବେ, ତାକେ ଏକା ବିହା ହେମି। क्या सोच है बेटी तेरी? ଇନଷ୍ଟା ତେ ଏକା ତୁଇ ଭିଡିଓ ବନେଇ ବନେଇ ଖେବୁ ନା ବେଟି, ମୋର୍ ଜୁଆଇଁ ସବୁ ଖୁସ୍ ରହେବ ବେଟି, ହେଲା? ତୁଇ ଯେନ୍ଟା ପସନ୍ଦ କରଛୁ ବେଟି, ମୁଇଁ ତ ନି ବୋଲି କରି ନି କହିପାରେ ବେଟି, ହେଁ? ଆଜକାଲି କେଁ ମା ବୁଆର ଇଚ୍ଛା ଥି ନି ନା ବେଟି, ଖାଲି ପିଲା ଟୁକେଲର ପସନ୍ଦ ହେଲା ବେଲେ ହେଲା ବେଟି, ଜାନଲୁ କି ନି? ଯା, ଏସ୍ କରି ତୁ ହେବୁ, ହେଲା? ବାପା ଗୋ, କେତେ ଜୁଆଇଁ ଦେଖି ଯିମୁ ଗୋ? ବାଃ, ତୁଇ ଜୁଆଇଁ ଦେଖି ଯିବାର କଥା କହିଲୁ ବେଟି। ଆମର ଯେନ୍ ପୂଜା ବାଲା, ଠେଲା ବାଲା ଯେନ୍ଟା ନି ଅଛେ କେଁ, ବର୍ମା, ସେ ତୋର୍ ଲାଗି ପ୍ରସ୍ତାବ ଗୁଟେ ଆନିଥିଲା ବେଟି। ତୁଇ ଜୁଆଇଁ ଦେଖି ଯିମୁ ବୋଲଛୁ ବେଲେ ବେଟି, କାଲକେ ସକାଲେ ଯିମୁ ବେଟି, ସେ ତ ରାଏତ ହେଲା ନା, କାଲକେ ସକାଲେ ଯିମୁ, ଜୁଆଇଁ ଦେଖି କରି ଆସବୁ ବେଟା, ହେଲା? ଖୁସ୍ ତ? ଖୁସ୍। କ୍ୟା ହେଲା ଗା? ଗାଡ଼ି ଠକି ଦେଲା ଘରେ। ଚେକ୍ ଚୁଲା ତ ନି ସରି ରେ। ଚେକ୍ ତ ଅଛେ ଗା। କେନ୍ତା ହେଲା ରେ ଗାଡ଼ି? ଷ୍ଟାର୍ଟ ନି ହେଲା ଯେ। ଗାଡ଼ି ତ ନି ହେବାର ଗା। ହଁ, ଗଲା ସେ ଡିଜେଲ ଗୁଟେ ବି ଧୋକା ଦେଇଦେଲା। ଫୋନ୍ ଫାନ୍ ଗୁଟେ ବି ନି, ସେ ବିଚରା ଠେଲା ବାଲା ଫୋନ୍ ଟେ କରମି ବଏଲି ଯେ। ମହା ମୁସ୍କିଲ ଗା। ଆରେ, ତେଲ୍ ଅଫ୍ କରିଦିଛେ ଗା। ଆରେ, ମୁଇଁ ବି ନି ଜାନବାର୍ ନା। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା, ନମସ୍କାର। କେନ୍ତା ଅଛନ୍ ଆଜ୍ଞା? ଭଲ୍ ଅଛେଁ ଆଜ୍ଞା। ଯେ ସେଟା କେନ୍ତା ହେଲା ଆଜ୍ଞା? ଆଜ୍ଞା, ସେଟା କ୍ୟା କଥା କହେମି ଆଜ୍ଞା, ଛି, ବାଧି ଯାଉଛେ ଆଜ୍ଞା। ଆପଣ ଯେନ୍ ପ୍ରସ୍ତାବ ଗୁଟେ ଦେଖିଥିଲେ, ହଁ। ସେଟା ତ ଆଜ୍ଞା, ସେ କୁଜେନ୍ ଗାଁର ପିଲାଟେ ଧରଲା ଆଜ୍ଞା, ଆର୍ ପଲେଇ ଗଲା। କ୍ୟା ବୋଲିକରି କହେମି ଆଜ୍ଞା, ଆପଣ ଭଲ୍ ପ୍ରସ୍ତାବ ଗୁଟେ ବୋଲିକରି କହିଥିଲେ ଆଜ୍ଞା। ହଁ। ସବୁ ତ ପୁରା ପାନି ଫାଇଦା ହେଇଗଲା ଆଜ୍ଞା। ଛି। ଆଘଲି ନୁ ଜାନା ଜୁନି ନାଇଁ କରିଥି କେଁ? କାଣା ଜାନବ ଆଜ୍ଞା, ଭେଟ୍ ସାକ୍ଷାତ ଦେଖଲାଟା ଦେଖିଲେ ସିନା ଜାନବ ଆଜ୍ଞା। ହଁ। ଭିଭୋ ମୋବାଇଲ ଗୁଟେ ଘିନି ଦେନି ଯେ ଆଜ୍ଞା, ଭିଭୋ ଦେନି ଘିନି, ମୋକେ ଧରେଇ ଦେଲା ଲିଭୋ ଆଜ୍ଞା, କ୍ୟା କରି ପାରମି? ହେଥିର୍ ଲାଗି ଆଜ୍ଞା, ଆଜକାଲି ଟୁକେଲ ମାନକେ ଏ ମୋବାଇଲ ଧରା ସିଷ୍ଟମ ବନ୍ଦ କରବାର କଥା ଆଜ୍ଞା, ଜାନଛ କି ନି? ଏ ମୋବାଇଲ ଲାଗି ବୋଲେ ଏକା ଏତ୍କି ବରବାଦ ହଉଛନ୍ ଟୁକେଲ ମାନେ, ବୁଝଲେ? ହଁ, ହଁ। ଆଜ୍ଞା, ସେ ଫୋନ୍ ଫୋନା କଲ କି ନି କରବା ପିଲା? କ୍ୟା ହେଲା ଯେ ହେଲେ ଫୋନ୍ କରମି ଆଜ୍ଞା? ଏକ ତ ଫୋନ୍ ଫୋନା ବି ଧରବାର ନି, ଫୋନ୍ ଗୁଟେ ଧରିଥିନି ଯେ ଟୁକେଲ ଧରଲା ଆର୍ ଭାଗଲା। କ୍ୟା ବୋଲିକରି କହେମି କହ? ଯେ ଶୁଣନ୍ତୁ ଆଜ୍ଞା, କଥାଟେ କହିଲେ ହେବା କି ନି କହ? ହଁ, କହ, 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 କହ। ଯେ ମୋର୍ ବଡ଼ ଟୁକେଲ ତ ପଲାଲା ଆଜ୍ଞା। ଯେ ମୋର୍ ସାନ ଟୁକେଲ ଅଛେ ଯେ, ମୋର୍ ସାନ ଟୁକେଲ ଧରିକି ଜୁଆଇଁ ଦେଖି ଗଲେ ଚଲବା କି ନି ଆଜ୍ଞା କହୁନ୍ ତ? ଚଲବା କାଲି, ମୁଇଁ ଫୋନ୍ କରିଦେମି କାଲି। ଦେଖୁନ୍ ଆଜ୍ଞା, ଟିକେ ଫୋନ୍ ଫାନ୍ କରିଦେବା, ଆମେ ତ ଫୋନ୍ ଫାନ୍ ନି ଧରବାର୍ ଆଜ୍ଞା, ଜାନିଛନ୍ ତ। ବାଧ୍ୟ କରିବେ ଫୋନ୍ ହେଲା। ଦେଖୁନ୍ ଆଜ୍ଞା, ଟିକେ ତମକେ ଜୁହାର। ଠିକ୍ ଅଛି, ଠିକ୍ ଅଛି, ଆଜ୍ଞା, ଠିକ୍ ଅଛି, ଟିକେ ଏତ୍କି ଗୁଟେ କରିବେ ନା ଆଜ୍ଞା, ଆମର ଇଜ୍ଜତ ବଚାବେ, ହେଲା। ଠିକ୍ ଅଛି, ବାଧ୍ୟ ଫୋନ୍। ଚଲୋ, ଠିକ୍ ଅଛି ଆଜ୍ଞା, ତାହେଲେ। କାଲକେ ତ ଯିବ? ହଏ ଆଜ୍ଞା, କାଲକେ ଯିମୁ ଆଜ୍ଞା, ସକାଲେ ଯିମୁ ନା, ହେଲା। ଚଲୋ, ଠିକ୍ ଅଛି ଆଜ୍ଞା, ତାହେଲେ। ଠିକ୍ ଅଛି। ଏରେ ବାବୁ, ହଁ। ବାଘମାରୁ ଘର କେନ୍ ଅଛେ ରେ ବାବୁ? କେନ୍ ବାଘମାରୁ? ଦୁଇଟା ଅଛନ୍ ଯେ। ଏ ଭାଇ, ଉତରୁ, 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 ଉତରୁ। କେନ୍ ଦୁଇଟା ଅଛନ୍ କେ? ହଏ। ଏରେ ସେ ଆମର ସେ ଟିଙ୍ଗାଲୁ ତାକର ବାପା ଘର। ଓ, ହେ ଟିଙ୍ଗାଲୁ ଘର କେଁ? ହଏ, ହଏ। ଇଟା ତ ଗୋ। ମା ହୋ, ଇଟା ରାସ୍ତା ବୋଲୁଛ କାଁ ହୋ? ଇ ବୁଇ ଲାଗି ଏକା ମୁଇଁ ପରେ ଏତ୍କି ହରିଆନ ହେଇଛେ, ବୁଇ ବିହା ହେମି ବୋଲତା ନି, ଆର୍ ମୁଇଁ ଏତ୍କି ହରିଆନ ହେତି ନି, ଏତ୍କି ଦୂର ଆସିକରି। ଠିକ୍ ଅଛି, ଠିକ୍ ଅଛି, ହେନ୍ତା ହେଲେ। ଚାଲ୍ ରେ ବୁଇ, ଚାଲ୍ ଯିମୁ, ଚାଲ୍। ଚାଲ୍ ରେ ବୁଇ। ଏ ବୁଇ, ଶାନ୍ତି, ଏ ନି, ଆସୁ କି ନି? କ୍ୟାଟା କେ, ହେଲୋ କି ନି, କିନ୍ଦ୍ରୋ ଛୁଜେ ଛୁଜାଟା କେ, ଆ। ସମଧି? ଆହୋ ସମଧି। ଅଛ କି ନି ହୋ? କେନ୍ କେନ୍ ଘରେ ଅଛ କେଁ ହୋ? କିଏ ଗୁଟେ ଆସଲା ଏନ୍ତା ଲାଗୁଛେ। ସେ ପିଲା ଦେଖି ଆସିଥିବା ନା ଏନ୍ତା ଲାଗୁଛେ। ଓ ସମଧି, ତମେ ଆଜ୍ଞା? ଆସୁନ୍ ଆଜ୍ଞା, ଆସୁନ୍, ବସୁନ୍, ବସୁନ୍। ହଁ ଆଜ୍ଞା, ଆସୁଛୁ ଆଜ୍ଞା, ଆସୁଛୁ ବ୍ରୋ। ଲାଜ ଲାଗୁଛେ। ତୁଇ ବିହା ହେବା ଲାଗି ତଲମଲି ଯାଉଛୁ, ତତେ ଲାଜ ଲାଗୁଛେ? ହେଁ? ଚାଲ୍। ସମଧି ଜୁହାର। ଜୁହାର ସମଧି। ବାପା ଜୁହାର। ଭଲ୍ କରିଥ ବେଟି। ଆସ ସମଧି, ବସ। ଏଇଠି ବସ। ଆ ମା, ବସ, ବସ। ଆରେ ବସ, ବସ। ଯା, ମୋର୍ କୁଲେ ବସବୁ କେଁ? ତୋର୍ ଚଉକି ନି ଦିଶବା। ମୋର୍ କୁଲେ ବସୁଛୁ। ଦି, ଭଲ୍ କରି ଆସଲ ତ? ଭଲ୍ କରି ଆସନୁ ସମଧି, ହେଲେ କ୍ୟାଁ କରବ? ରୋଡ ରାସ୍ତା ଗୁଟେ ଖରାପ ହେ। ଯେନ୍ ପ୍ରକାରରେ ଖାଟକିଛେ ସମଧି, କାଁଟା କହେମି ସମଧି। ଇତିଆ ଯେନ୍ତା ଲାଲ ହେଇଛେ ସମଧି, ତମକେ ଦେଖେଇଦେଲେ ମହା ମୁସ୍କିଲ ହେ, ଜାନିଛ ତ? ସମଧି, ସେ ଜିନିଷ ଆର୍ ନାଇଁ ଦେଖାବ ନା। ଏ ବାପା, ସେ ପିଲାକେ ଡାକ ନି। ଓ ବେଟି, ଦେଖବା ଲାଗି ତୋର୍ ତୋରେ ଯୁଛୁ ଯେ କେଁ ଏତେ ହରବର ହଉଛୁ, ହେଁ? ଦେଖବୁ, ଦେଖବା ଲାଗି ତ ଆସିଛୁ, ହେଁ? ଏ ବାବୁ, ନାସ୍ତା ଆନ୍, ନାସ୍ତା। ଲୋକ୍ ଆଇଲା ନା। ନେଇ ଆଜ୍ଞା, ନାସ୍ତା ନୁସ୍ତା ନେଇ କରୁ ପ୍ରଭୁ। ଇ ବୁଇଟା ତୋର୍ ତୋରେ ଯୁଛେ ସେ ବାବୁକେ ଦେଖବା ଲାଗି ଯେ, ସେ ବୁଇ ବାବୁକେ ଟିକେ ଦେଖେଇ ଦେ ତ, ବେଲେ ହେତା। ନି ଆଜ୍ଞା, ନାସ୍ତା ନାଇଁ କଲେ କେନ୍ତା କରି ଯିବ? ନେଇ ଆଜ୍ଞା, ହେତ୍କି ନେଇ କରୁନ୍ ନା, ସେ ବାବୁ ପିଲା ଟିକେ ଦେଖିଦେଲେ ହେଇଯେତା। ଏ ନାସ୍ତା ଆନ୍, ନାସ୍ତା ଆନ୍। ଆପଣ ବି ସମଧି ଆଜ୍ଞା, ନାସ୍ତା ଲାଗି ଇଟା କେନ୍ ବ୍ୟବସ୍ଥା କଲେ, ଖାଲି ସେ ଆମର୍ ବାବୁକେ ଟିକେ ଦେଖି ଦେଇଥିଲେ ହେଇଯାଇଥିତା ବି। ଖା ରେ ବୁଇ, ଖା। ଏଟା ନାସ୍ତା ଆନି ଦେଇଛ। ଖା ରେ ବୁଇ, ଖା। ନିଅ ଗୋ, ନିଅ। ଏ ଭାଇ ରେ, ବାପା, ଏଟା କାଣା ଗୋ? ଏରେ ଝି, ଜାଣା ହେଲେ ବି ରେ ଝି, ତା ରସଗୁଲା ହେ, ରସଗୁଲା ଭାବି କରି ଖାଇନେ, ହେଲା? ତୁଇ କ୍ୟା ବେଲା ହେ ସମଧି? ନେଇ ସମଧି, ନନି କେ କିନି ଜଲଦି ଜଲଦି ଖେଇ ଦେ ବୋଲୁଥିଲି ସମଧି, କିଛି ନେଇ ବୋଲି ସମଧି। ଆଜ୍ଞା, ସମଧି ଆଜ୍ଞା। କହୁନ୍, କହୁନ୍। ନାସ୍ତା ଫାସ୍ତା ଚା ପାନି ତ ସରିଗଲା ଆଜ୍ଞା। ଯେ ବାବୁକେ ଟିକେ ଡାକି ଦେ ତ ବୋଇଲେ ହେତା। ଡାକିଦେମା, ଡାକିଦେମା। ହୁଏ ଆଜ୍ଞା, ଟିକେ ଦେଖୁନ୍ ଆଜ୍ଞା, ହେତ୍କି ଏ ମାଖନୁ, ଡାକି ଆନ୍, ବାବୁକେ ଡାକି ଆନ୍। ହଁ, ହଁ, ଯୁଛେଁ। ଏ ବାବୁ, ଆ, ଆ। ଏ ବାବୁ, ତୋର୍ ଶୁଶୁର୍କେ ଜୁହାର ଗୁଟେ କର୍। ମୁଡ଼ିଆ ଗୁଟେ ମାର୍। ଜୁହାର କର୍। ଖୁସ୍ ରହ ବେଟା, ଖୁସ୍ ରହ। ଇଠି ଉଠା ପଡୁଛି। ଭଲ୍ କରି ବସ୍। ଭଲ୍ କରି ବସ୍। ଭଲସେ ବସ୍। ଏ ବୁଆ, ଏ ଛୁଆ କେନ୍ତା ହେଲା ଏନ୍ତି? ଇଠି ଉଠା ପଡୁଛି ଯେ। ଏ ବାପା, କଣାଟା କେଁ ଯିଗୋ? ହଏ ରେ ଝି, ଏ ଦବଙ୍ଗ ଚଷମାକେ ଦେଖିକରି ଫସଲୁ ହେତେ ବେଲେ ଯେ କଣାଟା ବୋଲି ନି ଜାନଲୁ, ଆର୍ ଏବେ କଣାଟା ବୋଲି ତୁଇ ଜାନୁଛୁ? ଯେ ସମଧି, କାଣା କହୁଛନ୍ କେଁ ବହ? ନାଇଁ ସମଧି, କିଛି ନି କହେବାର୍। ପସନ୍ଦ ଲାଗଲା ବୋଲି କହୁଛନ୍। ଯେ ବାପା, ହଁ। ଏ ଖୁବ୍ ସୁନ୍ଦରୀ ଅଛେ ବା ଲାଗୁଛେ ଗୋ। ତୁଇ କେନ୍ତା କରି ଜାନଲୁ? ତୁଇ ତ କଣାଟା ଏ, ତୁଇ କେନ୍ତା କରି ଜାନଲୁ ଯେ ସୁନ୍ଦରୀ ଅଛେ? ଇ ଗୋ, ତାର୍ ପରଫ୍ୟୁମ୍ ଜଣା ପଡୁଛେ, କାଁ ପରଫ୍ୟୁମ୍ ପୁରା ଗନ୍ଧେଇ ଗଲା। ଏନ୍ତା କେଁ? ଯେ ସମଧି? ହଁ, ସମଧି କହ। ଜୁଆଇଁ ପିଲା କାଣା କହୁଥିଲେ କେଁ? ଟୁକେଲଟା ଭଲ୍ ଅଛେ ବୋଲି କହୁଥିଲା। ଆରେ, ମୋର୍ ଟୁକେଲ ପରେ ଗୁଟେ ଚାଉଲେ ଗଢ଼ା ହେ। କଟରିନା କୈଫ ବାରି ଦିଶୁଛେ ମୋର୍ ଟୁକେଲ। ମୋର୍ ଟୁକେଲ ପରେ ସରସ୍ୱତୀ ହେ। ହେଁ? ବୁଝୁଛ ତ ସମଧି? ବୁଝଲି, ବୁଝଲି। ଭଲ୍ ଦିଶୁଛେ। ଯେ ସମଧି, ଆମେ ଟିକେ ବାହାର ଆଡ଼େ ବୁଲି ବୁଲା କରି ଆସ୍ମା। ପିଲା ଟୁକେଲକେ ଟିକେ ଛାଡ଼ିଦେମା, କଥାବାର୍ତ୍ତା ହେବେ ତାକର ଭଲ୍ ମନ୍ଦ। ଚାଲ। ହଏ ସମଧି, ଯିମା। ଯେ ଆଜିର୍ କାଲି କଥା ତ ଜାଣିଛ, ପିଲା ଟୁକେଲ ଦୁଇଟା କଥା ହେଇଦିଅ। ଆଜିର୍ କାଲିର କଥା ତ ଜାଣିଛ, ପିଲା ଟୁକେଲର ପସନ୍ଦ ପାସନ୍ଦ ହେ ସମଧି। ଯେ ଗୁଟେ କଥା ସମଧି, ହେ କାରଣ ଲାଗି ଏକା ମୋର୍ ଝିଟା ମୋର୍ ଜୁଆଇଁକେ ଦେଖି ଆସିଛେ ଯେ ଆମେ ଏମାନକେ ଛାଡ଼ି ଦଉ ସମଧି ଯେ ଯୋ। ବସ୍ତି ବୁସ୍ତା ବାଟନୁ ଛକେ ଆଜେ ମାରି କରି ଆସମୁ। ଠିକ୍ ଅଛି। ସମଧି। ହଁ, ଦେଖ ଟିକେ। ଚାଲ, ହେଲେ କୁର୍ଚି ଆଚେ ବସବୁ, ଚାଲ। ଭାଗନି ରେ, ଦେଖୁଛେ ନା? କଣା ପରେ ଦେଖୁଛେ। Oh no! ଆଗରେ କାଇଁ ବସୁଛୁ ରେ ବାବୁ? ଆରେ କୁର୍ଚି ଆଚେ ହେଲେ ବସ। ତମେ କେ ଧନ? ମୁଇଁ ହେ ମାଖନ୍ ତୁନେ ବଲିଥିଲି। ଏ, ଶାଗ୍ ରାନ୍ଧି ଜାନସ କାଁ? ଶାଗର କଥା ନାଇଁ କହ ଧନ, ଆଲୁ ଏନ୍ତି ପ୍ରକାର ଭାଜମି କି ନି, ପୁରା ଟଙ୍କିଆ ପାପଡ଼ି ଫେଲିବା ଦୁକାନ। ଆରୁ ମିର୍ଚା ଗୁଣ୍ଡ ଡାଲି ଦେମି କି ନି ଧନ, ପୁରା ଝାଡ଼ା ପୁରା ପେଲ୍ ପେଲେଇ ଦେବା ନା ପୁରା। ହପ୍ତେ ପତେ ପୁରା। ବାଇକ୍ ଚଲେଇ ଜାନସ? ବାଇକ୍‌ର କଥା ନି କହ ଧନ, ସାଇକେଲର କଥା କହ। ସାଇକେଲ ପୁରା ଏରୋପ୍ଲେନ୍ ଏନ୍ତି ଉଡ଼ାସି, ଯେନ୍ତା ପୁରା ଖାଲ ଢିପ୍ ପୁରା ସମାନ ଯିବା, ଚାଟି ରଙ୍ଗା ପୁରା ରଙ୍ଗେଇ ସଲ୍ କରବା ପୁରା। ଇ ତ କଣାଟା କା, ହେତ୍କି କାମ୍ କରି ପାରୁଥିବା ନି ପାରୁଥିବା ଡାଉଟ୍ ଲାଗୁଛେ। କାଣା କହେଲା ଧନ? ନାଇଁ, କିଛି ନାଇଁ। ଜୁହାର ଦାଦା। ଜୁହାର ଭାଇ, ଜୁହାର, ଜୁହାର, ଜୁହାର। ଦାଦା, ଇ ବାଟେ ଅଛି, ଇ ବାଟେ ଅଛି। ଜୁହାର କେଁ? କେନ୍ତା, ଭଲ୍ ଭଲ୍ ତ? ହଁ, ପୁରା ଭଲ୍ ଦାଦା। ଆଉ କେନ୍ତା କାମେ ଆସଲୁ ଯେ? ଏନ୍ତିଆ ଦାଦା, ଦେଖିକି ଆସିମି ଟିକେ। ଯେ ଏଟା କିଏ ଦାଦା? ତୋର ବୋହୂ ହେ ବୋ, ଏଟା ମକେ ଦେଖିଛ। ଏଟା ପୁରା ଉଲ୍ଟା ପୁଲ୍ଟା ବିହା। ଏଟା ତୁମର ଏକ୍ସ ଲଭର ଥିଲା କାଁ? ମୁଇଁ ଖାଲେ, ତୁଇ ନାଲେ, ତୁଇ ନାଲେ, ନାଲେ ମୁଇଁ ଖାଲେ। ମୁଇଁ ନାଲେ, ତୁଇ ଖାଲେ, ତୁଇ ଖାଲେ, ଖାଲେ ମୁଇଁ ନାଲେ। ମୁଇଁ ଖାଲେ, ତୁଇ ନାଲେ, ତୁଇ ନାଲେ, ନାଲେ ମୁଇଁ ଖାଲେ। ତୁଇ ଖାଲେ। ଶାନ୍ତି, ଏ ଶାନ୍ତି, କେନ୍ ଗଲୁ ଶାନ୍ତି? ଦୁଦା, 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 ତୋର ମେହେଜି ତ ସେ ଖାଲକୁଡ଼ି ସାଙ୍ଗେ ପଲୁଛି। ହେଁ? ଇଟା ତ କଲି ଯୁଗର କଥା। କଣା ଆର୍ ଅନ୍ଧା, ଆର୍ ଭାଁରା ଲାଗି ଟୁକେଲ୍ ନି ମିଲେ ରେ ବୁଆ। କଲି ଯୁଗେ। ଆର୍ ଟୁକେଲ୍ ମାନେ ବି ଏକା ହେନ୍ତି। ସେ କଲି ଯୁଗେ ସେ ବରାତି ବି ଯାଇଥିବ, ଟୁକେଲ୍ ଫେରାର ଅଲଗା।